ହ୍ୟାଲୋ ଗାଇସ୍, ତ ଆମେ ଇଟା କଟରାର ମା ବୈଷ୍ଣୋ ଦେବୀ ମନ୍ଦିରକେ ଯିବାର୍ ଲାଗି ରେଡି ହେଇଗଲୁ। ଆଉ ଇଟା ଆମେ ପଲେଇ ଆସ୍ଲୁ ଆମର୍ I card ନେବାର୍ ଲାଗି। ତ I card ନେବାର୍ ଲାଗି ଆଧାର କାର୍ଡ ଦେଖାବାର୍ ପଡ୍ସି ଆର୍ ମୋବାଇଲ ନମ୍ବର ଦେବାର୍କେ ପଡ୍ସି। I card ନେଇକରି ଆମେ ବାହାରି ପଡ୍ଲୁ ଇଟା ମନ୍ଦିରକେ ଯିବାର୍ ଲାଗି। ଆଉ ଇଟା ଆମେ ପଲେଇ ଆସ୍ଲୁ ମନ୍ଦିର ଉପରକେ ଚଢ଼ବାର୍ ଲାଗି, ପହେଲା ଗେଟ୍ ଇଟା। ତ ସଭେ ମିଶିକି ଆମେ ଷ୍ଟାର୍ଟିଂରେ ଏନ୍ଜୟ କରି କରି ଇଟା ଉପରକେ ଯାଉଛୁଁ। ଷ୍ଟାର୍ଟିଂରୁ ଦୁଇ ସାଇଡ୍ ଆଡ଼େ ଦୁକାନ ମାନେ ଅଛେ, ଦେଖି ଦେଖି ଯିବାର୍ ଲାଗି ବହୁତ ଭଲ୍ ଲାଗୁଛେ। ଆଉ ଚାଲି ଚାଲି ଆମେ କେତେ ଦୂରକେ ଆସିକରି ଇଟା ଅଟକିଛୁ ଦେଖ, ଇଟା ଦାଦା କହେବା। 1.5 किलोमीटर आ गया पूरे। ଫେର୍ ଧୀରେ ଧୀରେ ଇଟା ଆମେ ଉପରକେ ଚଢ଼ଲୁ। ଆଉ ଇଟା କେତେ ଉପରକେ ଆସ୍ଲୁ ଏ ଦାଦା କହେବା। 5 କିଲୋମିଟର ଆସ୍ଲୁ। ତାରପରେ? 350 ପାହୁଚ ଚଢ଼ଲୁ ନା। ତାରପରେ ଟିକେ ଆଗକେ ଗଲା ପରେ ଆମେ ଇଟା ଅର୍ଦ୍ଧକୁଆରୀ ମନ୍ଦିରକେ ପଲେଇ ଆସ୍ଲୁ। ଦେଖ, ଦେଖି ପାରୁଥିବ। ଇ ଜାଗାକେ ପହଞ୍ଚିଲା ପରେ ଦର୍ଶନ କଲୁ, ଘାଏ ବସ୍ଲୁ, ଆଉ ଆମେ ଫେର୍ ଉପରକେ ଚଢ଼ଲୁ। ତ ବେଲ୍ ବୁଡ଼ି ଥିଲା ନ ବେଲେ ତମକୁ ଭିଉଟା ଦେଖଉଛେଁ, ତଲକେ କେନ୍ତା ଦିଶୁଥିଲା ଯେ। ଫେର୍ ଧୀରେ ଧୀରେ ଇଟା ଆମେ ଉପରକେ ଚଢ଼ଲୁ। ତାରପରେ ଫାଇନାଲି ମତେ ବହୁତ ଖୁସ୍ ଲାଗଲା, କେନ୍ଥିର୍ ଲାଗି ଦେଖ, ମା ବୈଷ୍ଣୋ ଦେବୀର ମନ୍ଦିର ଦିଶିଗଲା, ବହୁତ ଖୁସ୍ ଲାଗଲା ମତେ। ଆଉ ଇଟା ଆମେ ପହଞ୍ଚି ଗଲୁ ମା ବୈଷ୍ଣୋ ଦେବୀର ମନ୍ଦିର ପାସ୍କେ। ମା ବୈଷ୍ଣୋ ଦେବୀ ମନ୍ଦିରର ଭିଉଟା ଖାଲି ଦେଖ କେନ୍ତା ଦିଶୁଛେ। ତାରପରେ ଆମେ ମୋବାଇଲ, ଘଡ଼ି, ପର୍ସ ସବୁ ସାମାନ ରଖିକରି ଆମେ ଇଟା ମନ୍ଦିରକେ ଦର୍ଶନ କରିଗଲୁ। ଆଉ ଇଟା ଆମେ ଦର୍ଶନ କରି କରି ବାହାରକେ ବାହାରଲୁ। ତ ଆମର୍ ଟ୍ରିପ୍‌ର ଲାଷ୍ଟ ଡେରେ ଆମକୁ ମା ବୈଷ୍ଣୋ ଦେବୀ ଦର୍ଶନ କରବାର୍ ଥିଲା। ଆଉ ଟୋଟାଲ 7 ଡେର ବ୍ଲଗ୍ ବି ଇଟା ଲାଷ୍ଟ ହେଲା। ଆଉ ନୂଆ ନୂଆ ବ୍ଲଗ୍ ଷ୍ଟାର୍ଟ କରିଛେଁ, ତ ଯେତ୍କି ଜାନଲି ହେତ୍କି କଲି। ଆଉ ଏତ୍କିରୁ ମୋର୍ ଟ୍ରାଭେଲ୍ ବ୍ଲଗ୍ ସରଲା, ରଖୁଛେଁ, ବାଏ।